ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର୍ ଜୁହାର। ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଦେଖୁନ୍, ଆଜି ଇଟା ମୁଇଁ ବାହାରିଛେଁ ଗୁଟେ ଜାଗାକେ ଯିବାର୍କେ। ନେବି କି କେନ୍ତା ଯେ କିଏ ଜାନିଛେ, ହେଲେ ମୁଇଁ ବାହାରି କରି ବଇଛେଁ। ଗରମ ଲାଗୁଛେ ଘରେ ପୁରା କେତନିଟେ, ପୁରା ରହି ନାଇଁ ହେବାର୍ ବେଲେ ହେଥିର୍ ଲାଗି ଟିକେ ହେ ଡାଇକ୍ ଆଡ଼େ ବୁଲି ବୁଲା ଟିକେ ଯିମୁ ବୋଲୁଥିଲୁ, ହାବା ହୁବି ଟିକେ ଖାଇ ଆଇମୁ। ଆଉ ସକାଲେ ମୁଇଁ ଭିଡିଓ ବନାମି କହୁଥିଲି, ହେଲେ ବନେଇ ନି ପାରଲି। ନି କିନି, ଇଟା ପହଲା ପହଲା ମୁଇଁ ଷ୍ଟାର୍ଟ କରିଛେଁ ମୋର୍ ଭିଡିଓ ବନାବାରଟା। ଇଟା 3 ନମ୍ବର ମୋର୍ ଭିଡିଓଟା। କ୍ୟାମେରାଟା ସେ ଅନ୍ କରବେ କି ମୋବାଇଲଟା ପୁରା ଘିଚି ନେଇ ଯାଉଛେ, ବେଲେ ସେଥିର୍ ଲାଗି ବନେଇ ନି ପାରଲି। ଏଛେନ୍ ନିନି ନିନ, ବୁଲି ଯାଇଛେ, ହେଟା ଖୁଏଇ ଖୁଆ ଦେଲି ବେଲେ ତାର୍ ମାମା ନେଇଛନ୍, ବେଲେ ହେଥିର୍ ଲାଗି ଟିକେ କଥା ହେସି ବୋଇଲି। ଆଉ ଆଗରୁ ଦୁଇଟା ମୁଇଁ ଭିଡିଓ ଅପଲୋଡ୍ କରିଛେଁ, ଇଟା ମୋର୍ 3 ନମ୍ବର ଭିଡିଓଟା ଅପଲୋଡ୍ କରମି। ଦେଖବେ। ଆଉ ଯଦି ଭଲ୍ ଲାଗଲେ, ପ୍ଲିଜ୍ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରିକରି ବତାବେ। ଆଉ ତୁମର୍ ଲୋକ୍ ବାକ୍ ମାନଙ୍କୁ ଟିକେ ଟିକେ ପଠେଇଦେବେ, ସେୟାର କରବେ। ଆଉ କାଣା କହେମି, ସବୁ କାମ୍ ତ ସରି ଯାଇଛେ। ଭାତ୍ ହେବାର୍ ଅଛେ, ଭାତ୍ ବସେଇଛେଁ। ଆଉ ଭାତ୍ଟା ହେଇଗଲେ ଯିମୁ। ଆଉ ଆଇଲେ ଏତ୍କେ ତୁନ୍ ତୁନାଟା ରାନ୍ଧମି। ଆଉ କମେଣ୍ଟ କରିକରି ବତାବେ ହେଁ, କେନ୍ତା ଲାଗଲା ଯେ। ଆଉ ଯଦି ଭି ଯିମା ବୋଲବେ ବେଲେ ମୁଇଁ ଭିଡିଓ କରମି ଡାଇକ୍ ଉପରେ ଯାଇକରି। ଆଉ କଥା ହେମା ଫିର୍ ଘେ। ଇଟା ଆମେ ପହଞ୍ଚି ଗଲୁଁ ଡାଇକ୍ ଉପରେ ଏଛେନ୍। ଇଟା ଦେଖୁନ୍, ନିନି ଖେଲୁଛେ ଉପରେ, ଡୁଙ୍ଗୁଛେ। ଏଇ ହେନ୍ତା ଖେଲୁଥିସି ଯେନ୍କେ ବି ଯିବ, ତାକେ ବଡ଼ା ଉସତ୍ ଲାଗ୍ସି, ଆଇଛୁଁ କହିକରି। ଆଉ ଏଟା ଟିକେ ଏଛେନ୍ ବସିଛୁଁ ବେଲେ ଟିକେ ଭିଡିଓ ବନେଇ ଦେସି ବୋଲି କହିଲି। ଏଇଟା ଦେଖୁନ୍, ଏଟା ଡାଇକ୍ ରାସ୍ତାଟା ଏ। ଏଟା ସେ ପିପଲେନ୍ ଗେଟ୍ ଆଟୁ ଆଇବେ ବେଲେ ଏଇଟା ଯିବେ ସିଧା ପଧାନପାଲି ନିକେ ବାହାରବେ। କିଏ କିଏ ଯଦି ଆଇଥିବେ ହୀରାକୁଦ କି ହୀରାକୁଦର ଯଦି ମତେ କିଏ କିଏ ଦେଖୁଥିବେ ମୋର୍ ଭିଡିଓଟା ବେଲେ ଜାନି ପାରବେ। ଏଟା ଦେଖୁନ୍ ପାଏନ୍, ହୀରାକୁଦ ତ ପାଏନ୍ ହିଁ ପାଏନ୍ ଏ ଯେ ଖରା ମାସେ ଟିକେ ଶୁଖି ଯାଇଛେ। ବହୁତଟେ ପାଏନ୍ ଏଥର ଶୁଖିଛେ, ନାହେଲେ କେଭେ ଏତ୍କି ନି ଶୁଖେ। ଗଲା ଥର ତ କେତନି ପାଏନ୍ ଥିଲା, ଏଥର ପୁରା ଶୁଖା ହେଇଯାଇଛେ। ପାଏନ୍ର ବହୁତ୍ ଅସୁବିଧା ହେବା ଏଥର, କାଏଁଯେ ଡ୍ୟାମ୍ର ଇ ଉପରର୍ ପାଏନ୍ଟା ଶୁଖ୍ଲେ କୁଆଁ ମାନଙ୍କର୍ ପାଏନ୍ ବି ଶୁଖି ଯାଏସି। ବେଲେ କୁଆଁର୍ ପାଏନ୍ ଶୁଖିଗଲେ ତ ଗାଧି ତ ଆଏବ ନା ଉପର୍କେ, ନାହେଲେ ପାଏନ୍ କେନୁ ଆନ୍ବ? ବେଲେ ବହୁତ୍ ତଲ୍କେ ଉତରିବାର୍ ଲାଗି ପଡ଼୍ସି ଗାଧି ଗୁଧା ଆଏବର୍ ବେଲେ। ଇଟା ମାଛ୍ ଚାଷ୍ ହେସି ଇନୁ। ଇଟା ଯେନ୍ ଚାରି ଖୁଟା ଚାରି ଖୁଟା ଯେନ୍ ଦିଶୁଛେ, ଇ ଭିତରେ ମାଛ୍ ଚାଷ୍ କରସନ୍। ହେନ୍କେ ଯାଇକରି ଡଙ୍ଗାଥି ହେନ୍ତା ସେ ଛୋଟ୍ ଛୋଟ୍ ବୋଟ୍ ମାନେ ଅଛେ। ଇଟା ଦେଖୁନ୍, ଯେନ୍ କଲା କଲା ହେଇଛେ ଯେନ୍ ପଥର୍ ମାନେ, ହେତ୍କି ଦୂର୍ ତକ୍ ବର୍ଷା ମାସେ ପାଏନ୍ ଆଏସି। ଏଛେନ୍ ଏଟା ଶୁଖି ଯାଇଛେ ପୁରା, କେତେ ତଲ୍କେ ପଲେଇ ଯାଇଛେ ପାଏନ୍ଟା। ଇଟା ଏଛେନ୍ ଚାଲୁଛୁଁ ଟିକେ, ଚାଲ୍ମା ଟିକେ ବୋଇଲେ ବେଲେ ଏଟା ଚାଲୁଛୁଁ, ଚାଲି ଚାଲି ଭିଡିଓଟା ବନଉଛେଁ। ସୂର୍ଯ୍ୟ ପୁରା ଭିତରକେ ଢୁକି ଗଲେନ। ଏଟା ଦେଖୁନ୍ ପାହାଡ଼, ବହୁତ ସୁନ୍ଦର ଦିଶୁଛେ ନା? ଇନୁ ଭିଡିଓ କଲେ ପୁରା କେତନି ବଢ଼ିଆ ଦିଶୁଛେ, ଭଲ୍ ଲାଗ୍ସି ଉପରକେ ଆଇଲେ। ଏଟା ଦେଖୁନ୍, ଯେନ୍ ନୂଆ କେନାଲଟା ଯେନ୍ ବନବା, ଏଟା ଅଧା ଏନ୍ତା କାଟିଛନ୍ ପାହାଡ଼ଟା। ଆଉ ଅଛେ, ବହୁତ କାମ୍ ଅଛେ ବାକି। ଏଛେନ୍ ବନ୍ଦ ହେଇଛେ, କେବେ ଫେର୍ କରବେ ଯେ କିଏ ଜାନିଛେ। ଏଟା ପୁରା ଶାଗୁଆ ଶାଗୁଆ ସବୁଆଡ଼େ। ଇ ଡ୍ୟାମ୍ ଏଟା ପୁରା ସେ ତଲ୍ଟା ଏ ନା, ଡାଇକ୍ ତଲ୍ଟା ବେଲେ ପାଏନ୍ ପାଏନ୍ ହେଇଥିସି ସବୁବେଲେ ପୁରା। ହୀରାକୁଦ ସବୁବେଲେ ପାଏନ୍, ସବୁବେଲେ ପୁରା ଶାଗୁଆ ଶାଗୁଆ ଦିଶସି, କେତେବେଲେ ବି ଶୁଖା ନି ହୁଏ। ହେଟା ଗୁଟେ ଭଲ୍ ଲାଗ୍ସି ହୀରାକୁଦର। ଆଉ ସେଟା ପ୍ଲାଣ୍ଟ ମାନେ ବି ଦିଶୁଛେ। ହୀରାକୁଦଟା କାଣା ଖାଲି ପ୍ଲାଣ୍ଟ ଏ, ପାଏନ୍ ଏ, ଆଉ ଗଛ୍ ପତର୍ ଆଉ ପାହାଡ଼ ପର୍ବତ, ଆଉ କିଛି ନାଇଁ। ସେଟା ତାର୍ ସୁନ୍ଦରତା ଏ, ପୁରା ବହୁତ ସୁନ୍ଦର ଦିଶସି ହେଥିର୍ଲାଗି ବୋଲି। ଆଉ କେବେ କେବେ ଯଦି ଯିମି ମୁଇଁ ମିନାର୍ ଆଡ଼େ କି ପାର୍କ କି ଡ୍ୟାମ୍ ଦେଖି ବେଲେ ମୁଇଁ ଫିର୍ ଦେଖାମି ଆପଣମାନଙ୍କୁ। ଏଟା ଆମେ ଦୁଇ ମା ଝି ଚାଲୁଛୁଁ ବେଲେ ଟିକେ ଭିଡିଓ ବନେଇ ଦେଇଛନ୍ ତାର୍ ବାପା। ଏଟା ଦେଖୁନ୍, ଏଟା ଆମେ ଟିକେ ଏଛେନ୍ ଆଗ୍କେ ଯିମୁ, ଏଟା ଡାଇକ୍ର ଟିକେ ଆଗ୍କେ ଯିମୁ। ସେଟା ଫାଷ୍ଟ କ୍ୟାମ୍ପ ଉପରେ ଆମେ ଥିଲୁ, ଉପର୍ ଆଡ଼କେ ଯେନ୍ ହେଟା ଥିଲୁ ଆମେ। ଏଛେନ୍ ଯିମୁ ମହମ୍ମଦପୁର ଡାଇକ୍। ଏଛେନ୍ ମହମ୍ମଦପୁର କେନାଲଟା ଦେଖମା କେନ୍ତା ଅଛି ଯେ, କେନ୍ତା ପାଏନ୍ ଯାଏସି ଯେ କେନାଲ୍ ଥି, ମାନେ କେନୁ ତାର୍ ଗେଟ୍‌ଟା, କେନ୍ତା ପାଏନ୍ ବାହାରସି ଯେ, ସେଟା ଦେଖାମି ମୁଇଁ ଏଛେନ୍। କିଏ କିଏ ଯଦି ଦେଖିଥିବେ ବେଲେ ମତେ କମେଣ୍ଟ କରବେ, ଦେଖିଛନ୍ ବେଲେ। ବହୁତ୍ ଜଣ୍ ଦେଖିଥିବେ। ହୀରାକୁଦ୍ ତ ସମସ୍ତେ ହିଁ ଦେଖିଥିସନ୍। ଇଟା ଦେଖୁନ୍ କେନ୍ତା ବହୁତ୍ ଜୋର୍ ଜୋର୍ ଆବାଜ୍ ହେସି ପୁରା, କେତନି କେତେ। ହେ ତଲେ ତ କିଛି କଥା ବି ନି ଶୁଭେ, ପୁରା ଏତ୍କି ଜୋର୍ ଆବାଜ୍ ହଉଥିସି ଯେ। ଭଲ୍ ଲାଗ୍ସି, ତଲ୍କେ ଗଲେ ଡର୍ ବି ଲାଗ୍ସି। ପାଏନ୍ଟା ପୁରା ନିଜର୍ ଦିହେଁ ପୁରା ପଡୁଥିସି, ପୁରା ଭିଜିଯିବ ପୁରା ପାଖ୍କେ ଗଲେ। କେବେ କେବେ ଯଦି ତଲ୍କେ ଯଦି ଏନ୍ତା ବୁଲି ବୁଲା ଯିମୁ ବେଲେ ମୁଇଁ ଭିଡ଼ିଓ ବନାମି, ଦେଖାମି ବି। ପୁରା ବଡ଼୍ ବଡ଼୍ ଗଛ୍ ମାନେ ଅଛେ, ଭଲ୍ ଲାଗ୍ସି, ପୁରା ଥଣ୍ଡା ଲାଗ୍ସି ଖରା ମାସେ ହେନ୍କେ ଯିବେ ବେଲେ। ପାଏନ୍ ବି ସବୁବେଲେ ବାହାରୁଛେ ବୋଲି। ଇଟା କେନାଲ୍‌ର ଉପର୍ ଆଡ଼କେ। ଦେଖୁନ୍ ପାଏନ୍, ଏଟା ପୁରା ଟିକରା ଟିକରା ହେଇଯାଇଛେ, ପୁରା ଶୁଖି। ଆଦେ ଆମେ ଇଟା ବୁଲି ବୁଲା ସାରି ଦେଲୁନ ଡାଇକ୍ ଉପରଟା। ଆଉ ଆଦେ ଆମର୍ ନିନି ବସିଛେ। ଦେଖୁନ୍, ହାଏ କହୁଛେ, ହାଏ କହିଦେ, ହାଏ କହିଦେ ନିନି, ହାଏ କହିଦେ, ହାଏ କହୁଛେ। ଆଉ ଇଟା ବେଲ୍ ବୁଡ଼ି ଗଲାନ ପୁରା, ପୁରା ଅନ୍ଧାର ଟିକେ ଟିକେ ବି ହେଇ ଆସ୍ଲାନ। ସେଥିର୍ଲାଗି ପଲାମୁ ଏଛେନ୍ ଆମେ ଘରକେ। ଆଉ ମୋର୍ ଫାଷ୍ଟ ଭିଡ଼ିଓରେ ଟିକେ ମୁଇଁ ଡରି ଯାଇଥିଲି। ହେନ୍ତା କେଭେ ନି ବନେଇଥିବ ଭିଡ଼ିଓ ଆଉ ବନାବ ବେଲେ କେନ୍ତା କେନ୍ତା ଡର୍ ଡର୍ ଟିକେ ଟିକେ ଲାଗ୍ସି କି ନି? ବେଲେ ହେନ୍ତା ମୁଇଁ ଟିକେ ଡରି ଯାଇଥିଲି, ନର୍ଭସ୍ ଲାଗୁଛେଁ ବି ଭିଡ଼ିଓରେ। ଆଉ କାଣା କହେମି, ଆମେ ତ ବୁଲି ବୁଲା ସାରି ଦେଲୁନ ଏଇଟା। ଆଇଲୁ, ହେଟା ବସଲୁ ଘାଏ, ଚାଲଲି ଘାଏ ମୁଇଁ। ବଢ଼ିଆ ପୁରା ହାୱା ଦଉଥିଲା, ପୁରା ଥଣ୍ଡା ଥଣ୍ଡା ହାୱା, ଭଲ୍ ଲାଗଲା। ଆଇଲୁ ଯେ ଘରେ ତ ପୁରା କେତେ ନି କେତେ ଗରମ ଲାଗି ଯାଉଥିଲା। ଆଉ ଇଟା ବୁଲି ବୁଲା କରି ଏଛେନ୍ ଯିମୁ ଘରକେ ଆମେ। ଆଉ ଇଟା ପାହାଡ଼ ପର୍ବତ ପୁରା କେତନି କେତେ। ଏଛିନି ଟିକେ କିନି, ଟିକେ ବେଲଟା ବୁଡ଼ି ଆଇଲା କିନି, ଇ ପାଏନ୍ ସାଇଡ୍ ବୋଲି ଟିକେ କିନି ଗରମ ଗରମ ଲାଗି ବସ୍ସି। ଏଛେନ୍ ଟିକେ ଗରମ ଗରମ ଲାଗି ବସଲାନ। ଆଉ କାଣା କହେମି? ଆଉ ଯେନ୍ ମାନେ ବି ଆଜ୍ ମୋର୍ ଭିଡ଼ିଓଟା ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରିକରି ବତାବେ। ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନକୁ ସେୟାର କରବେ। ଫିର୍ ଭେଟ୍ ହେମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।